ଜୟନାରାୟଣ ମିଶ୍ର ଗୁଟେ ମନ୍ତବ୍ୟ ଦେଲା ପରେ ଯେନ୍ ଓଡ଼ିଶାରେ ଗୁଟେ ଭୂମିକମ୍ପ ତିଆରି ହେଇଗଲା, ଦୁଲଦୁଲି ହେଇଗଲା, ସେ କଥା ଆପଣମାନେ ସମସ୍ତେ ଜାଣିବେ। ଓଡ଼ିଶା, କୋଶଲ ଇତ୍ୟାଦି 35 ବର୍ଷ ପଶ୍ଚିମ ଓଡ଼ିଶାର ବୌଦ୍ଧିକ ସତ୍ତା, ସାରସ୍ୱତ ସତ୍ତା, ଭାଷିକ ସତ୍ତା, ଯେନ୍ ଗୁଟେ ବିଷୟକେ ଚିହ୍ନିଥିଲା, ଏତେ 30-35 ବର୍ଷ ତକ୍ ରାଜନୈତିକ ଇଚ୍ଛା ଶକ୍ତି କେନେ ତୁମ କରିଦେଲା, କେନେ ସେ ପୁଆଲ ପାରିକରି ଶୁଇଦେଲା? ଏବେ କାଁ କରି ସେମାନେ କୋଶଳ କଥା କହୁଛନ୍, ସ୍ୱତନ୍ତ୍ର ଝିଙ୍କା ଚାନ୍ଦି କଥା କହୁଛନ୍? ଆମେ ଯେତେବେଲେ କହୁଥିଲୁ ଭାଷା କଥା, ସ୍ୱତନ୍ତ୍ର ଭାଷା କଥା, ସ୍ୱତନ୍ତ୍ର ଭାଷା ହେଲେ ତାର ପଛେ ପଛେ କାଣା ଲେଞ୍ଜ ଲାଗିଥିସି, ତମେ ସୋର ନାଇଁ ପାଇ। ଏବେ ତମେ ସୋର ପାଉଛ, ଆମକୁ ଜ୍ଞାନ ଦେବ। ସେତେବେଳେ ମୁଁ ମନ୍ତବ୍ୟ ଦେଇଥିଲି, ବର୍ତ୍ତମାନ ଆନ୍ଦୋଳନକେ ଦୁଇ ଭାଗ କରାଯାଉ, ରାଜନୀତିକ ମାନଙ୍କର କଥା ଅଲଗା ରଖ, ତାକୁ ନାଇଁ ପୁରା ଭିତରେ। କାହାକେ ନାଇଁ। ଏମାନେ ସୁବିଧା ଅନୁସାରେ ଯେତେବେଲେ ତାୱା ତପୁଛେ ରୁଟି ସେକୁଛନ୍, ଯେତେବେଲେ ରାଇସ୍ ଖିଚଡ଼ି ତପୁଛେ ଘିଅ ତାପି ହଉଛନ୍, ଯେତେବେଲେ ଫୁଟଲା ଦେଖୁଛନ୍ ସେତେବେଲେ ଧୂପକୁଲା ଆନିକରି ଦଉଛନ୍। ଇତାକର କଥାକେ ବିଶ୍ୱାସ ନାଇଁ କର। ଏମାନେ ଯଦି ଆମର ଫରରେ କହିବାର ଥିଲା, ଭାଷାକେ ଚିହ୍ନିଥିତେ, ଗୁଟେ ଅଞ୍ଚଳର ପବ୍ଲିକ, ଗୁଟେ ସାଧାରଣ ଜନତା ଯେନ୍ ଭାଷାରେ କାନ୍ଦୁଛେ, ଯେନ୍ ଭାଷାରେ ହସୁଛେ, ଯେନ୍ ଭାଷାରେ ଦାଦନ ଯାଉଛେ, ଯେନ୍ ଭାଷାରେ ସବୁ କିଛି କରୁଛେ, ତମେ ଏବ୍ ତକ୍ ସୋର ନାଇଁ ପାଇତେ ଯେ ସେ ଅଞ୍ଚଳର ଗୁଟେ ସ୍ୱତନ୍ତ୍ର ଭାଷା ଅଛେ, କେବେ ଗୁଟେ ଦିନ କହିଥିଲ? କିନ୍ତୁ ଜଣେ କହିଥିଲେ, ଶ୍ରଦ୍ଧାକୁର ସୁକୁକା। ତାଙ୍କର ଜୀବନ କାଳ ଭିତରେ ସେ କେବେ ଓଡ଼ିଆରେ ବିଧାନସଭାରେ ଭାଷଣ ନାଇଁ ଦେଇ କିମ୍ବା କୌଣସି କଥା ନାଇଁ କହି। ଆଉ କୋଶଳ କୋଶଲି ନାଁକେ ନାଇଁ ଧରି କରି ବି ପଶ୍ଚିମ ଓଡ଼ିଶାର ସ୍ୱାର୍ଥ ଲାଗି ଲାଗିଥିଲେ ବାଲଗୋପାଳ ମିଶ୍ର। ସେଥି କୋଶଲ କଥା ସେ ନାଇଁ କହି, ସ୍ୱତନ୍ତ୍ର ଭାବରେ କୋଶଲି କି କୋଶଲ କଥା ସେ କେବେ ନାଇଁ କହି, ପଶ୍ଚିମ ଓଡ଼ିଶା କଥା କହିଛନ୍। ଏବେ ଆମେ ସେ କଥା କହୁଛୁ। କିନ୍ତୁ ଇ ଯେନ୍ ପରିସ୍ଥିତିର ବର୍ତ୍ତମାନ ଆସିଛେ, ଏବେ ଦୋଷ କା? ଆମେ ସ୍ୱତନ୍ତ୍ର ଭାଷା କଥା କହୁଛୁ, ସ୍ୱତନ୍ତ୍ର ପ୍ରଦେଶ କଥା କହୁଛୁ, ଯେନ୍ ମାନେ ଶାସନ ଦାୟିତ୍ୱରେ ଅଛନ୍ ସେମାନେ ଦାୟୀ। ଘରେ ଯଦି ରନ୍ଧା ହେବା ଆର୍ ସବକୁ ଯଦି ଆପଣ ସମାନ ବଣ୍ଟା ନାଇଁ କରବେ, ଘରର ସାନ ଭାଇ ଯଦି ଠିକ ଭାଗ ନାଇଁ ପାଇବା, ସେ ନିଶ୍ଚୟ ଭିନ୍ନ ରନ୍ଧା କରିଯିବା। ଇଟା କହବାର କିଛି ନାଇଁ ନ। ଇଟା ନା ସାଂସ୍କୃତିକ ଯଥାର୍ଥତା ଥାଉ, ନା ଭାଷାର ଯଥାର୍ଥତା ଥାଉ, ନା ଜାତିର ଯଥାର୍ଥତା ଥାଉ, ଅଯଥାର୍ଥତା ଥାଉ, ସେ ଚାହୁଁଛେ ଭିନ୍ନେ ହେମି ବୋଲେ ସେ ଭିନ୍ନେ ହେବା। ତମେ କେନ୍ତାରେ ବିଚାର ସୁବିଧା କରବ, କାଣା କରବ, ସେ କଥା ତମେ ଦେଖ। ପହଲା କଥା ହେଲା, ସୋମବଂଶୀ ରାଜାମାନେ ଯେତେବେଳେ ସେମାନେ ତାଙ୍କର ଅଭିଯାନ ଆରମ୍ଭ କଲେ, ସୋନପୁର ଦେଇକରି ସିଆଡ଼େ ଗଲେ, ସେତେବେଳେ କଳିଙ୍ଗ, ଉତ୍କଳ, ଖଣ୍ଡଗିରି ସେମାନେ ଜୟ କରି ପକାଲେ। ଆରେ ଯେତେବେଳେ ପ୍ରାଦୁର୍ଭାବ ଆରମ୍ଭ ହେଇଗଲା କପିଳେନ୍ଦ୍ର ଦେବଙ୍କର, ସେ ସମୟରେ ସାରା ଓଡ଼ିଶା କୋଶଳ ପ୍ରଦେଶର ଅଣ୍ଡରରେ ଥିଲା। ଯାହାକେ ସେମାନେ ମୁକଲେଇ ନାଇଁ ପାରୁଥେ ବାକି ଗଜପତି ମାନେ। ଆର୍ ସୋମବଂଶୀ ଶାସନ ଚାରିଆଡ଼େ ଥିଲା। ସେ ସୋମବଂଶୀ ରାଜାମାନେ କେନୁ ଯାଇଥିଲେ? ପଶ୍ଚିମ ଓଡ଼ିଶାରୁ ଯାଇଥିଲେ, ଦକ୍ଷିଣ କୋଶଳରୁ ଯାଇଥିଲେ, ଯେନ୍ଟା ଶିବପୁରରେ ତାକୁ ରାଜଧାନୀ କରିଥିଲେ। ଇଆଡୁ ଧୀରେ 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 ସେମାନେ ଯାଉଛନ୍। ଆର୍ ବିନୀତପୁରକେ ଗଲେ, ସୋନପୁରକେ ଗଲେ, ସୋନପୁର ତ ଯେନ୍ ସୁବର୍ଣ୍ଣ ଯୁଗ ଥିଲା, ସେ କଥା ଆମେ ଆଲୋଚନା ନାଇଁ କରୁ। ତାପରେ ଆମର ସମ୍ବଲପୁର ଥିଲା ଉଡ୍ଡୀୟମାନ କ୍ଷେତ୍ର। ଉଡ୍ଡୀୟମାନ କ୍ଷେତ୍ରର ପରିଚିହ୍ନିତ ଯେ ସମ୍ବଲପୁର। କାରଣ ଲକ୍ଷ୍ମୀଙ୍କର ଯେ ଅଦ୍ୟସିଦ୍ଧି ଲେଖିଛନ୍, ସୋନପୁରର ରାଜବଧୂ ହେଇଥିଲେ, ସମ୍ବଳକର ରାଜା ଇନ୍ଦ୍ରଭୂତିଙ୍କର ଯେ ଥିଲେ ବହେନ, ସେ ନିଜେ ଲେଖିଛନ୍ ପୁଷ୍ପିକାରେ, ତାଙ୍କର ଅଦ୍ୟସିଦ୍ଧି ଗ୍ରନ୍ଥର ଶେଷରେ ଲେଖିଛନ୍, ମୁଇଁ ଉଡ୍ଡୀୟମାନ ପୀଠରୁ ଆସିକରି ମହାଯୋଗ ପୀଠରେ ରହୁଛେ। ମହାଯୋଗ ପୀଠ ଥିଲା ସୋନପୁର, ଉଡ୍ଡୀୟମାନ ପୀଠ ଥିଲା ସମ୍ବଲପୁର। ସେତେବେଳେ ସମ୍ବଳକ, ଆର୍ ସମ୍ବଳକର ନାଁ ବି ଥିଲା ଉଡ୍ଡୀଶ କୋଶଳ, ତାର ଆଗରୁ ଥିଲା। ଆଜି ଯେନ୍ ଆମକୁ ଭ୍ରାନ୍ତ କରାଯାଉଛେ, ହୀରାଖଣ୍ଡ ସାମ୍ରାଜ୍ୟ, ସମ୍ବଲପୁର କଥା, ଚୌହାନ ରଜା, ଇଟା ମଧ୍ୟଯୁଗରେ ସୃଷ୍ଟି ହେଇଛେ, ପ୍ରାଚୀନ ଯୁଗରେ ନୁହେଁ। ସମ୍ବଲପୁରର ପ୍ରାଚୀନ ପରିଚୟ କୋଶଲ, ସମ୍ବଲପୁର ବୋଇଲେ କୋଶଲ, ଆର୍ କୋଶଲି ବୋଇଲେ ସମ୍ବଲପୁରୀ। ଇ କଥା ଯାର୍ ଜ୍ଞାନ ନାଇଁନ, ସେମାନେ ଗୁନ୍ଦଲଉଛନ୍, ଯେନ୍ ପ୍ରକାର ଭାଷା ସେମାନେ କହୁଛନ୍। ତ ସମ୍ବଲପୁରୀ କୋଶଲି ଭିତରେ ଗୁଟେ ଫାଇନାଲ ନାଇଁ ହେଲା ତ ଇ ଆନ୍ଦୋଳନ ଆଗକେ ନାଇଁ ଯାଏ, ଆର୍ ଆପଣଙ୍କର ଭାଷା ସ୍ୱତନ୍ତ୍ର ନାଇଁ ହେଇପାରେ। ମେନ୍ କାରଣ ହଉଛେ ସେଟା। ଯେନ୍ମାନେ ଭାଷାବିତ୍ ମାନେ ସ୍ୱତନ୍ତ୍ରତା ଦେବେ, ସ୍ୱୀକୃତି ଦେବେ, ସେମାନେ ଏବେ ନରେବା କୁଞ୍ଜରେ ଅସ୍ୱସ୍ତି ମାମତ ସେଟା ହାତୀକେ ମନୁଷ୍ୟ କହ ବୋଲୁଛନ୍। ସେ କଥା ସେମାନେ କହୁଛନ୍। ସମ୍ବଲପୁର ବାଲେ ଇତିହାସ ନାଇଁ ପଢି? ସମୁଦ୍ରଗୁପ୍ତ ଦକ୍ଷିଣାପଥ ଅଭିଯାନ କଲା ବେଲେ କୋଶଲ କେନ ଥିଲା? ସମ୍ବଲପୁରରେ କେନ୍ଦ୍ରିତ କରିଥିଲା। ଯେ ଜାତି ନିଜର ଅତୀତ ଇତିହାସକେ ପ୍ରେମ ନାଇଁ କରେ ଏବଂ ସେ ନାଁ ଶୁନଲେ କିନ୍ନୁଛେ, ସେଥିର୍ଲାଗି ସେମାନେ ବନ୍ଦ କରୁଛନ୍। ଯେନ୍ ଦିନ କୋଶଲ ବନ୍ଦ ହେବା, ସେଦିନ ହୀରାଖଣ୍ଡ ସାମ୍ରାଜ୍ୟ ବନ୍ଦ ହେବା। ସେଥିର୍ଲାଗି ବାକି କେନ୍ସି ଦିନ ସେମାନେ ବନ୍ଦ ନାଇଁ କରନ୍। ଆର୍ ଗୁଟେ ଦିନ ତୁମେ ବାଛି ନାଇଁ ପାର। ହୀରାଖଣ୍ଡ ସାମ୍ରାଜ୍ୟ କରବା ଲାଗି ସେଦିନ କରିଦ ଷ୍ଟ୍ରାଇକ୍। ଯେନେ କୋଶଲ ବାଲେ ବନ୍ଦ କରବେ, ସେଦିନ ହୀରାଖଣ୍ଡ ବନ୍ଦ ହେବ। ହୀରାଖଣ୍ଡ କେବର କଥା? ହୀରାଖଣ୍ଡ ହୀରା ଯେତେବେଲେ ସେନେ ବାହାରୁଥିଲା, କୌଣସି ହୀରା ନିର୍ଣ୍ଣୟ, ବଜ୍ର ନିର୍ଣ୍ଣୟ, ରତ୍ନ ନିର୍ଣ୍ଣୟ ଶାସ୍ତ୍ରରେ ସମ୍ବଲପୁର ବା ହୀରାକୁଦ ବା ହୀରାଖଣ୍ଡର ନାଁ ନାଇନ, କୋଶଳକ ବୋଲି ଲେଖା ହେଇଛି। କୋଶଳକରେ ଉତ୍ତମ ଜାତିର ହୀରା ବାହାରେ, ରତ୍ନ ପରୀକ୍ଷାରେ ବି ଅଛେ, ବୃହତ ସଂହିତାରେ ବି ଅଛେ। ଭାରତର ଐତିହାସିକମାନଙ୍କୁ ଡାକିକି ନିର୍ଣ୍ଣୟ କରାଯାଉ ଯେ କୋଶଳ ଅବାନ୍ତର କି ଯେନ୍ମାନେ କୋଶଳକୁ ଅବାନ୍ତର ବୋଲି କହୁଛନ୍, ସେମାନେ ଅବାନ୍ତର, ସେମାନେ ଅବାନ୍ତର। ଇ ପ୍ରକାରର ଅଣ ଐତିହାସିକ ଜିନିଷ ଯେନ୍ଟା ନାଇଁନ। ମୁଇଁ ଫେର୍ କହୁଛେ, ସାରା ପୃଥିବୀରେ ଗୁଟେ ନ ସେ ଜାତି ଯେନ୍ମାନେ ନିଜର ଅତୀତ ଇତିହାସ ନେଇକରି ଗର୍ବ ନାଇଁ କରନ୍, ଆଧୁନିକ ଯୁଗରୁ ଆରମ୍ଭ କରୁଛେ। ତେବେ ଆମର କଥା ହେଲା ଯେ ସେମାନେ ଯେନ୍ ବୋଲୁଛନ୍ ସମ୍ବଲପୁରଟା, ସମ୍ବଲପୁରୀ ଭାଷାଟା, ସମ୍ବଲପୁରୀ ଭାଷାଟା ଗୁଟେ ଶ୍ରଦ୍ଧାର ଭାଷା। ବହୁତ ଦିନ ହେଲା ସେମାନେ ସେ ଉପରେ କାମ କଲେ, ସମ୍ବଲପୁରୀ ସମ୍ବଲପୁରୀ ବୋଇଲେ, ଆର୍ ତାକେ ଆରମ୍ଭ କଲେ ରେଡିଓ ଷ୍ଟେସନ। ଆପଣ ଦେଖିବେ, ଆଗେ ଆମେ ଯେତେବେଲେ 70-72 ବେଲେ ଛୋଟ ଛୋଟ ଛୁଆ ଥିଲୁ, ଆମେ ଶୁଣୁଥିଲୁ ସମ୍ବଲପୁର ଅଞ୍ଚଳର ଲୋକଗୀତ ବୋଲି କୁହାହଉଥିଲା, ସମ୍ବଲପୁରୀ ଗୀତ ବୋଲି ନାଇଁ କୁହାହଉଥିଲେ। ହଠାତ୍ ତାର ସମ୍ବଲପୁରୀ ଗୀତ ବୋଲି କୁହାହେଲା। କଳାହାଣ୍ଡି ଯେନ୍ଟା ପରମେ କହୁଥିଲେ, ଟିଟଲାଗଡ଼ ଆଉ କଳାହାଣ୍ଡି ମିଶିକରି ଏ ଅଞ୍ଚଳର ଭାଷା କେତେବେଲେ ବି ସମ୍ବଲପୁରୀ କେନେ ବୋଲତେ। ଆମର ଏନେ ଗୁଟେ କବି ଥିଲେ ଗଜେନ୍ଦ୍ର ମାନସ, ବଲାଙ୍ଗୀରିଆ ଲହର ବୋଲି ଲେଖନ୍। ତାଙ୍କର ବହି ଯେତ୍କି ସେ ଛପେଇଛନ୍, ତାର ନାଁ ହଉଛେ ବଲାଙ୍ଗୀରିଆ ଲହର। ସମ୍ବଲପୁରୀ କେତେବେଲେ ନାଇଁ ଲେଖି। ଇଟା କନ୍ଧମାଳ ଭାଷା, ଇ ଅଞ୍ଚଳ କନ୍ଧମାଳ ଭାଷାର ଗୁଟେ ସମୃଦ୍ଧ ପରମ୍ପରା ଅଛେ। ଆର୍ କନ୍ଧମାଳ ଭାଷାରେ ଗୁଟେ ଡିକ୍ସନାରୀ ଲେଖା ଯାଇ ପାରବା। ଅତି କମରେ 12, 13, 14, 15 ହଜାର ଶବ୍ଦ ସ୍ୱତନ୍ତ୍ର କନ୍ଧମାଳ ଶବ୍ଦ ମୁଇଁ ଆପଣଙ୍କୁ ଦେଇପାରିବି। ଆଉ ସେ ଇନ ଯେନ୍ ଗୀତ୍ ଥିଲା, ତାକେ ସମ୍ବଲପୁରୀ ଢାପ୍ ଗୀତ୍ କେନେ ବୋଲି, ଢାପ୍ ଗୀତ୍, ଘୁମୁରା ଗୀତ୍, କର୍ମା ଗୀତ୍, ଇ ସବୁ ଗୀତ୍ କୁହାହଉଥିଲା। ଇନ ଡୋମି ଭାଷା ଅଛେ, କନ୍ଧମାଳ ଭାଷା ଅଛେ, ଇନ ଭୁଲିଆ ଭାଷା ଅଛେ, ଗଉଡ଼ ମାନଙ୍କର ଗୁଟେ ଅଲଗା ଭାଷା ଅଛେ, ଇ ସବୁ ଜାତିର ପ୍ରଜାତି ଉପଭାଷା ଅଛେ। ତେଣୁ ଇ ସବୁକେ ସମ୍ବଲପୁରୀ ନାଁରେ କଲେ ଇମାନେ ତ ଭିରକୁଛନ୍। ତେଣୁ ଆମେ ନିର୍ଣ୍ଣୟ କରୁ ଯେ କ୍ଷେତ୍ରବୋଧକ ଭାବରେ ତାର ନାଁ କୋଶଲି ଦିଆଯାଉ। କାରଣ କୋଶଲ ହଉଛି କ୍ଷେତ୍ରବୋଧକ ନାଁ, ତେଣୁ ସମସ୍ତେ ସେଥିରେ ରାଜି ହେବେ। ତମେ ଜଣେ ଲୋକ, ସେଥିରେ ପ୍ରାଜ୍ଞଦତ୍ତ ଯୋଶୀ ଗୁଟେ ବଡ଼ ଚମତ୍କାର ପଦ ଲେଖିଥିଲେ, ସାରା କୋଶଲ ପ୍ରଦେଶ ଥି ମୁଇଁ ନାଇକେ ଘରେ ଘରେ, କାଁ କାଁ ଯେ ମୁଇଁ ପୁଛା ପୁଛି କରି ଝାଙ୍କସ ସମ୍ବଲପୁରେ। ଆର୍ ଯେତେ ଦିନ ତକ୍ ଇ ପ୍ରକାର, ଆର୍ ଏବେ ବି ସରକାର ନି, ସରକାର ତାମାନେ ସୋର କଲେ ସିଧା, ତମେ ଯଦି ସେତିକି ଇଏ କରବ, ଆର୍ ମୋହନ ଚରଣ ମାଝୀ ଆସିବେ ଯେ ସମ୍ବଲପୁରେ କା ସବୁ ଅସୁବିଧା ଅଛେ, ସେ ସମାଧାନ କରିଦେଲେ ହେଇଯିବା। ସିଧା ସେନକେ କାଁ ବୁଝାଇଲ? ବଲାଙ୍ଗୀର କାଁ ନାଇଁ ଆସଲ, ଟିଟଲାଗଡ଼ କାଁ ନାଇଁ ଆସଲ, କି କଳାହାଣ୍ଡି କାଁ ନାଇଁ ଗଲ? ରାସବିହାରୀ ବେହେରା ଗୋଟେ ପ୍ରସ୍ତାବ ଦେଇଥିଲେ ଯେ ହାଇକୋର୍ଟକେ ପଶ୍ଚିମ ଓଡ଼ିଶା ବିକାଶ ପରିଷଦ ମୁଖ୍ୟ କାର୍ଯ୍ୟାଳୟ କେବିକେକେ ଭାଗ କରିଦିଅ। ଗୋଟେ ବଲାଙ୍ଗୀରକେ ଦିଅ, ଗୋଟେ କଳାହାଣ୍ଡିକେ ଦିଅ, ଗୋଟେ ସମ୍ବଲପୁରକେ ଦିଅ, ନାଇଁ, ସବୁ ସମ୍ବଲପୁର। ପଶ୍ଚିମ ଓଡ଼ିଶା ବିକାଶ ପରିଷଦ ମୁଖ୍ୟ କାର୍ଯ୍ୟାଳୟ ନାପିକରି, ମେପ୍ ନାପିକରି ଯେନେ ପଡ଼ବା ସେନେ ହେବା। କେବିକେର ମୁଖ୍ୟ କାର୍ଯ୍ୟାଳୟ ମାପ, ଯେନେ ମଝି ହଉଛେ ସେନେ ହେବା। ହାଇକୋର୍ଟ ବି ଯେନେ ମଝି ହଉଛେ ସେନେ ହେବା। କୌଣସି ସହରକେ, କୌଣସି ଜିଲ୍ଲାକେ, କୌଣସି ନେତାକେ ପ୍ରାଧାନ୍ୟ ନାଇଁ ଦିଆଯାଏ। ଇଟା ହଉଛେ ଗଣତାନ୍ତ୍ରିକ ନ୍ୟାୟ ଆର୍ ମୋର୍ ନ୍ୟାୟ। ଇଟା ମୋର୍ ମତ। ତ ବହୁତ ଦିନ ଇଟା କହି ଆସୁଛେ। ରାଣୀପୁର ଝରିଆଲ ଯାଇ ପଡ଼ିଛି। ରାଣୀପୁର ଝରିଆଲ ପାଖେ ଯଦି ତମେ କେବିକେ ହେଡକ୍ୱାର୍ଟର ତିଆରି କରିଦିତ, ଏବେ ରାଣୀପୁର ଗଲେ ହେନ୍ତା ପଡ଼ିଯିତା। ଆଜି ଭୁବନେଶ୍ୱରରେ ଏତେ ସବୁ ଯେ ଡେଭଲପ ହେଲା, ତମେ ଯାଉଛ ହଜାର ହଜାର ଟଙ୍କା ଖର୍ଚ୍ଚ କରିକି ସେନେ ଦୁକାନ ବଜାର ପୁସିକରି ଆଉଛ, କେତେ ମନ୍ଦିର ଦେଖୁଛ, ମନ୍ଦିର ମାଳିନୀ ହେଇଗଲା। କାଏଁ ହେଇଗଲା? ସେଟା ନୂଆ ରାଜଧାନୀ ହେଲା ବୋଲି। ସେଟା ସରକାର ରହେଲା, ସରକାର ମାନେ ରହିଲେ, ଡିପାର୍ଟମେଣ୍ଟ ରହେଲା, ସବୁ ରହେଲା, ସବୁ କରାହଉଛି, ଲୋକମାନେ ବାହାରୁ ଆଉଛନ୍, ହଉଛି। ଅଭଦ୍ର ଆରୁ କେତେ ଥିବା ଦେଲେ, ଆରୁ 100 ବର୍ଷ ରାଣୀପୁର ଜିଲ୍ଲା ଡେଭଲପ ହେବା। ସୋନପୁର ମନ୍ଦିର ମାଳିନୀ, କାଣା କରାହେଇଛି ସୋନପୁର ଲାଗି? ସୋମବଂଶୀ ରାଜାମାନଙ୍କର ସୁବର୍ଣ୍ଣ କ୍ଷେତ୍ର ଥିଲା ସେଟା। ପଶ୍ଚିମ ଓଡ଼ିଶାରେ ଏତେ ଧର୍ମତାତ୍ତ୍ୱିକ ବିବର୍ତ୍ତନ ହେଇଥିଲା, ଆପଣମାନେ ଆଶ୍ଚର୍ଯ୍ୟ ହେଇଯିବେ। ଯେନ୍ ପଦ୍ମସମ୍ଭବ ସେଟା ସେ ତପସ୍ୟା କରିଥିଲେ, ଯେନ୍ଟା ଆମର ତାମାନେ ସେନ ଅଛେ ଲଙ୍କେଶ୍ୱରୀ ଧର, ଯେନ୍ ପର୍ବତ ଅଛେ, ପର୍ବତରେ ପଦ୍ମସମ୍ଭବର ପାଦ ଅଛେ। ଏବେ ବି ତିବ୍ବତରୁ ଆସୁଛନ୍ ଯେନ୍ ମାନେ ଲାମା ଧର୍ମ ଲୋକ ମାନେ, ସେନିକି ସେ ପାଦକେ ଛୁଇଁକରି ନମସ୍କାର କରବା ଲାଗି, ମୁଡ଼େ ଛୁଆଁ ବାଲି ଆଉଛନ୍। ପଦ୍ମସମ୍ଭବ ସେନେ ଥିଲେ। ତାନ୍ତ୍ରିକ ବଜ୍ରଯାନର ଓ ସହଜଯାନର ସେଟା ହଉଛି ଉତ୍ପତ୍ତି ଭୂମି। କିଏ ଗବେଷଣା କରିଛେ? କିଛି ନାଇଁ। ସବୁ ମିଶେଇ ଦେଲେ, ଓଡ଼ିଶା କରିଦେଲେ, କଳିଙ୍ଗ ଉତ୍କଳକେ ବାନା ଉଡ଼ାଲେ, ସେ କଥା କହିଲେ ଜୟନାରାୟଣ ମିଶ୍ର। କିନ୍ତୁ ଟିକେ ବହୁତ ଡେରିରେ କହିଲେ, ଆମେ କହିଲା ପରେ କହିଦେଲେ ଆମକୁ ଖରାପ ନାଇଁ ଲାଗିଥିତା। ଇ ଯେନ୍ ରାଜନୈତିକ ଦୃଷ୍ଟିକୋଣରୁ ସେମାନେ କହୁଛନ୍, ଆର୍ ଇଟା ମୁଇଁ ଆଜି ନୁହେଁ, ମୁଇଁ ଅଧ୍ୟାପକ ଥିଲା ବେଲେ, ଚାକିରି କରିଥିଲା ବେଲେ, ଜୁଆନ ଥିଲା ବେଲେ, ଯେନ୍ ଦିନୁ 77 ମସିହାରୁ ଛାତ୍ର ଥିଲା ବେଲେ ଉପରେ ମୁଇଁ ଲାଗିଛେ। ଆର୍ ସେ ବେଲେ ମୁଇଁ ପ୍ରତ୍ୟେକ ମଞ୍ଚରେ ମୁଇଁ କହି ଯାଉଛେ। କହି ଆଉଛେ ବୋଲେ ମୋର କୌଣସି ପ୍ରକାର, ତାମାନେ ମୋର ପ୍ରତି ମାନେ ଉପରେ ଉପରେ ଭଲ ପାଇବେ, ଡରବେ, ମତେ କୌଣସି ସ୍କୋପ ନାଇଁ, କୌଣସି ଜାଗାରେ। ମୁଇଁ ଭଲ ଭାବେ ଜାଣିଛେ। ତେଣୁ ମୋର କଥା ହେଲା, ପଶ୍ଚିମ ଓଡ଼ିଶାରେ ସମ୍ବଲପୁରୀ ଶବ୍ଦ ଶ୍ରଦ୍ଧାର ଶବ୍ଦ, କାରଣ ସେ ଗୁଟେ ଅନେକ କାମ ହେଇଛେ, କରିଛନ୍, ଆଗରୁ କରିଛନ୍, ଆମେ ସେଥିରେ ମନା ନାଇଁ କରବା। କିନ୍ତୁ ସାରା ପଶ୍ଚିମ ଓଡ଼ିଶାକେ ଆପଣ ଯଦି ଗୁଟେ ମଞ୍ଚରେ ରଖିବେ, ଇ ଭାଷା ସ୍ୱୀକୃତି କରବେ ବୋଇଲେ ସମସ୍ତଙ୍କର ମତକେ ନେଇକରି କୋଶଲି ନାମକରଣ କରବାର ପଡ଼ବା, ସ୍ୱୀକୃତି ଦେବାର ପଡ଼ବା, ହଁ କରବାର ପଡ଼ବା। ଆଉ ସବକର ମନୋବେଦନାକେ ନେଇକରି ଆପଣମାନଙ୍କୁ ଆଗେ ବଢ଼ବାର ପଡ଼ବା। ଆଉ ଯେତେ ଦିନ ତକ ସମ୍ବଲପୁରୀ ବର୍ଚସ୍ୱବାଦ ଥିବା, ଆର୍ ଏତେ ଗାଲି ଦେଲା ବେଳେ ଭାଷା କହୁଥିବେ, ପେପରରେ ଲେଖୁଥିବେ, ଆପଣ ଭୁଲି ଯାଉନ୍, ଇ ଆଠଟା ଜିଲ୍ଲା, ବାକି ଜିଲ୍ଲା ସମ୍ବଲପୁର ସଙ୍ଗେ ମିଶିବେ ବୋଲି। ଯଦି ସମ୍ଭବ ହଉଛେ, ତାକେ କେନ୍ଦ୍ର ଶାସିତ ଅଞ୍ଚଳ କରିଦଉ, ଆର୍ ସେ ଭାଷା ସ୍ୱୀକୃତି ପାଉ, ଗୁଟେ ରାଜ୍ୟ ସେ ପାଉ, ଅଲଗା ଦେଶ ଅଲଗା ରାଜ୍ୟ ପାଉ। ଆର୍ ଅନେକ କଡ଼ା କଥା କହିଦେଇଛି, ନାଇଁ କଣ ଭାଷା ଉପରେ ମନ ହେଲା। ଆର୍ ଗୁଟେ ସୂତ୍ର କଥା ମୁଁ କହିଦଉଛେ, ପାଣିନି ତାଙ୍କର ଯେନ୍ ବ୍ୟାକରଣ ରଚନା କରିଛନ୍ ଦୁଇଟା ସୂତ୍ର, ଗୁଟେ ହେଲା କୋଶଳୀ ସୂତ୍ର, ଗୁଟେ ହେଲା କଳିଙ୍ଗ ସୂତ୍ର। ତେଣୁ ବର୍ତ୍ତମାନ କେନ୍ ଭାଷା ହଉଛେ ଦେଖୁନ୍, ଏତେ ପ୍ରାଚୀନ ତାର ସୂତ୍ର ଅଛି। ଆଉ ସବୁନୁ ଇମ୍ପୋର୍ଟାଣ୍ଟ କଥା ହେଲା, ସମ୍ବଲପୁର ଇତିହାସ ଯେ ଲେଖିଛନ୍ ଶିବଦାସ, ତାଙ୍କର ଯେନ୍ ଇତିହାସର ପ୍ରଥମ ପୃଷ୍ଠା ପ୍ରଥମ ଆପଣ ପଢୁନ୍, ପଶ୍ଚିମ ଓଡ଼ିଶାର ଲୋକମାନଙ୍କୁ ସେ କୋଶଳୀମାନେ ବୋଲି ଲେଖିଛନ୍। ସମ୍ବଲପୁରିଆମାନେ ବୋଲି ନାଇଁ ଲେଖି। ସେ ଲେଖିଛନ୍ ଯେ ଅଶୋକ ଯେତେବେଲେ ଆକ୍ରମଣ କଲେ, ଆଟବିକ ଜନପଦକେ ସେ ହରେଇ ନାଇଁ ପାରଲେ। ଇନେ ଆଦିବାସୀ ସେନା ଥିଲେ, ଇନେ କନ୍ଧମାନେ ସବୁ ଥିଲେ ଆମର। ଏଇଟା ତ ଟୁପା ପ୍ରଗଣା, ସିଆଡ଼େ ଗଙ୍କା ପ୍ରଗଣା, ବେସକା ପ୍ରଗଣା, ଏ ସବୁ ଯାକ। ତାମାନେ 84ଟା ଟୁପା ପ୍ରଗଣା, କନ୍ଧମାନ ପ୍ରଗଣା ଥିଲା। ତ ସେ ଆଦିବାସୀମାନଙ୍କ ସଙ୍ଗେ ଯୁଦ୍ଧ ନାଇଁ କରିପାରିଲେ ଅଶୋକ। ଅବିଜିତା ଆଟବିକ ଜନପଦ ବୋଲି ସେ ପଳେଇଗଲେ, ଏଟାକେ ହରାଇ ନାଇଁ ପାରିଗଲେ। ଶିବପ୍ରସାଦ ଦାସ ଲେଖୁଛନ୍ ଯେ ସେ କୋଶଳୀମାନଙ୍କୁ ପରାଜୟ କରିପାରିଲେ ନାହିଁ। ସେ କୋଶଳୀମାନେ ବୋଇଲେ କିଏ? ତମେ ବୁଝ, ପଚର, ସମ୍ବଲପୁର ଭାଇ ପଚର, ଆର୍ ସେମାନେ ସଦ୍ବୁଦ୍ଧି ପାଉନ୍, ତାପରେ କୋଶଳ ରାଜ୍ୟ ହେବା, ସମ୍ବଲପୁରୀ ଭାଷା। ନାଇଁ ହେଲେ ଇଆଡ଼େ ଘୋର ବିରୋଧ ହେବା। ତମର ସେନେ କାଗଜ ପତ୍ର କରିକି ଭିତରେ ଭିତରେ ସମ୍ବଲପୁରୀ, ସମ୍ବଲପୁର କରେ ନାଇଁ ଯିବ, ଆଠଟା ଜିଲ୍ଲାରୁ ତୁମ ପଡ଼ିକି ଥିବେ। ଆରେ ଗବେଷଣା କର, ଐତିହାସିକ ତଥ୍ୟ ଟିକେ ଆସ, ବୌଦ୍ଧିକ ଚର୍ଚ୍ଚା ହଉ, ସବୁ ହଉ, ତାପରେ ସେଟା ହେବା। ନା ତ ନାଇଁ ହେଇପାରେ। ଏ ସା ସମ୍ବଳକ ପ୍ରସିଦ୍ଧ ଯଶପୁ ବଜ୍ର ଶ୍ରୀକେଳିପୁରୀ ଯେତେବେଲେ ଶାସନ କରୁଛନ୍ ରାଜା ଇନ୍ଦ୍ରଭୂତି, ଉଡ୍ଡୀଶ କୋଶଳ ଶାସନ କରୁଛନ୍। ଉଡ୍ଡୀଶ କୋଶଳ ବି ଅଛି, ଏଟା ଉଡ୍ଡୀୟାନ ପୀଠ ବି ଥିଲା। ତାକେ ପରବର୍ତ୍ତୀ ସମୟରେ ପଣ୍ଡିତମାନେ ଭ୍ରାନ୍ତରେ ନେଇକରି ପୁରୀରେ ତାକେ ସ୍ଥାପନା କରୁଛନ୍। ଏଇଟା ଓଡ଼ିଶାର ନାଥ ଆଉ ଉଡ୍ଡୀୟାନ ପୀଠ ହେଇ ନଥିଲା ବୋଇଲେ ନାଇଁ। ସୋନପୁରକେ ଧରିକିନା ରାଣୀପୁର ଝରିଆର ତ ସେଟା ପ୍ରସାରିତ ହେଇକରି ଥିଲା। ଆର୍ ତାର ମୂଳ ଥିଲା ସମ୍ବଲପୁରରେ, ସମ୍ବଲପୁରୀ ମୂଳ କୋଶଲ ଥିଲା, ସମ୍ବଲପୁରୀ ବୋଇଲେ ହିଁ କୋଶଲି, ଆର୍ କୋଶଲି ବୋଇଲେ ହିଁ ସେଟା, ଏଇଟା ସେମାନେ ବୁଝୁନ୍।